ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡ, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଗଲା ବ୍ଲଗ୍ରେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିଥିଲି ଯେ ଆମେ ଯାଇଛୁଁ ଭବାନୀପାଟଣା, ଆଉ ଏଇଟା ଥିଲା ମୋର୍ ଦିଅରର ବିହା। ତ ସକାଳ ବେଲିଟା ଯେନ୍ଟା ଥିଲା ସେଟା ମୁଇଁ ସେୟାର କରିଥିଲି, ଆଉ ଏଇଟା ଥିଲା ପାର୍ଟି ଟାଇମ୍। ତ ଇନେ ଆମେ ସଭେ ରେଡ଼ି ହେଇଗଲୁନ, ଆଉ ଏଇଟା ପହଞ୍ଚି ଗଲୁନ। ଆଉ ଇନେ ଦେଖୁନ୍, ପ୍ରାୟ ନାଇଁ ଆସବାର୍ ତେଲ୍, ଆମେ ଏଇଟା ସବୁନୁ ପହେଲା ବେଲେ ଚଲିନ। ତ ଇନେ ଚାଲଲା ଆମର୍ ଫଟୋ ସୁଟ୍ ଟିକେ ଦେଖୁନ୍, ଆଉ ଏଇଟା ଭେଇଆ ଆଉ ସୁମିର। ଆଉ ଫେର୍ ଚାଲୁନ୍ ଆଗକେ ଯିମା। ତ ଥଣ୍ଡା ତ ବହୁତ ଜୋର୍ ହଉଥିଲା ସେଦିନ, ପୁରା ବହୁତ ପୁରା, ଆଉ ଖାଲି ଥିଲା ବେଲକେ ଆହୁରି ପୁରା ଥଣ୍ଡା ଲାଗୁଥିଲା। ତ ଭିଡ଼ ବି ଟିକେ ଟିକେ କରି ହେଇ ବସଲେନ। ଆଉ ଚାଲୁନ୍ ସିଆଡ଼େ ଯିମା। ଆଉ ସବୁଆଡ଼େ ଟିକେ ଆମେ ଏଇଟା ବୁଲୁଛୁଁ ସମସ୍ତେ ମିଶିକିରି, କେନ୍ ଆଡ଼େ କେନ୍ତା ଅଛେ କାଣା ଯେ। ଫଟୋ ହେବାର୍ ଲାଗି ତ ଆମେ ଅଧା ପୁରା, ସତ୍ କହେବାର୍ ଲାଗି ଗଲେ। ତ କେନେ କାଣା ଯେ ଏଇଟା ଚାଲିଛେ ଆମର୍ ଟିକେ ଖୋଜତାଲ। ଆଉ ଇଆଡ଼େ ଏଇଟା ନାନୀ ବି ଆସଲେନ, ତ ନାନୀ ସିଆଡ଼ୁ ଆସୁଛନ୍, ଆଉ ନାନା ପିଉସା ବି ଆସଲେନ। ଚାଲୁନ୍ ଭେଟମା ନାନା ପିଉସାକେ। ଆଉ ଇନେ ଆମର୍ ଚାଲିଛେ ଟିକେ ଫେର୍ ଫଟୋ ସୁଟ୍। ଆଉ ଇଆଡ଼େ ଦେଖୁନ୍, ନାନା ପିଉସା ଏଇଟା ଆସଲେନ, ମାମୁଁ ମାଇଁ ସମସ୍ତେ ମିଶିକରି। ଏଇଟା ନାନା, ନାନାକେ ତ ଆପଣମାନେ ଚିହ୍ନିଛନ୍ ଏକା ଆଗରୁ। ଆଉ ଏଇଟା ମାଇଁ। ଆଉ ସିଆଡ଼େ ଦେଖୁନ୍, ସାନ ମାମୁଁ ମାଇଁର ଫଟୋ ଚାଲିଛେ ସିଆଡ଼େ, ଫଟୋ ଉଠା ଉଠି। ତ ମୁଇଁ ବି ସେଟା ଟିକେ ଭିଡ଼ିଓ କରିଦେଇଥିଲି। ଆଉ ଫ୍ରେଣ୍ଡସ୍, ଏନ୍ତା ବିହା ବେଲକେ ଏକା ସମସ୍ତଙ୍କର ସାଙ୍ଗେ ଟିକେ ଭେଟ୍ ଘାଟ ପଡ଼ି ହେସି। ବାକି ଯାର୍ କାମେ ତ ସେ ବିଜି, କିଏ କାହିଁ ତ ଯାଇ ଆସି ନାଇଁ ହେବାର୍। ତ ଏନେ ଚାଲିଛେ ଟିକେ କଥାବାର୍ତ୍ତା ଆମର୍ ସମସ୍ତଙ୍କର। ଫଟୋ ଉଠୁ। ଚାଲ। ଚଲବା, କିଛି ନାଇଁ। ଆମେ ରେଡ଼ି ହେଇକରି ଆସିଗଲୁନ। ଆସିଗଲୁନ ପାର୍ଟିକେ। ପାର୍ଟିକେ ଆସିଗଲୁନ ଆମେ। କାଣା? ଦେଖ, ଇଟା ଫଟୋ ବୋଲଛେ। ନାଇଁ ତ ହବ, ଛାଡ଼କି ଫଟୋ ବୋଲସନ୍। ଯା, ଉଠେଇ ଦେମି ଦେ। ନମସ୍କାର। ଆସ୍ବା ନାଇଁ ତ ଏଥିରେ ନାଇଁ ଭେଟିତେ। ନାଇଁ, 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 ନାଇଁ। ସେମାନେ ସେନେ। ଫଟୋ ଟିକେ, ଭିଡ଼ିଓ ଟିକେ କରିଥିଲି। ଫଟୋ ଏଇଟା ସବୁ ଭିଡ଼ିଓରେ ରଖିଦେବ। ସିଆଡ଼େ ଏଇଟା ଖାନା ପିନା ବି ଷ୍ଟାର୍ଟ ହେଇଗଲାନ। ଦେଖୁନ୍, ଫାଷ୍ଟ ଫୁଡ୍ ଆଇଟମ୍ ମାନେ ସବୁ। ତ ଏଇନେ ଏଇଟା ଗୁଲି ବେଟା ଆଉ ରିଉ ବେଟା କରି ସିଆଡ଼େ ଅଛନ୍। ଆଉ ଆମର୍ ରିଉର ଭିଡ଼ିଓ ଫଟୋ ଟିକେ କର୍ମି ବେଲେ ବିଲକୁଲ ନାଇଁ ବଲସି। ଇଟା ସେ ନାଇଁ ଜାନି ପାରବାର୍ ମୋର୍ ଭିଡ଼ିଓ କରବାର୍ଟା, ଆଉ ହେଥିର୍ଲାଗି ମୁଇଁ ଟିକେ ଦୁରିଆରୁ ଏକା କରୁଛେଁ। ତ ଦୁଇ ଜଣ ବନେ ପଟିଥିଲେ ଏକା, ପୁରା ସାଙ୍ଗେ ସାଙ୍ଗେ ଏକା ଥାନ୍, ଆଉ ତାକର୍ ଇଟା କଥାବାର୍ତ୍ତା ହେଇକିରି ଚାଲିଛେ। ଆଉ ଇଆଡ଼େ ଇଟା ମାମୁଁ। ତ ସମସ୍ତଙ୍କର୍ ସାଙ୍ଗେ କଥାବାର୍ତ୍ତା ହେଇକିରି ଟାଇମ୍ କେନ୍ତେ କରି ଗୁଟେ ଦିନ ପଲେଇଗଲା, ଜନା ହିଁ ନାଇଁ ଗଲା। ଆଉ ଇନେ ଇଟା ଆସ୍ଲେନ ଭିୟା, ତ ସମସ୍ତଙ୍କର୍ ଫଟୋ ଟିକେ ଟିକେ ଫେର୍ ଇଠାନେ ଚାଲିଥିଲା ଆମର୍। ଏଟା ଦାଦା ବି ଆସ୍ଲେନ। ତ ଯେ ଯେତେବେଲେ ଭେଟ୍ ପଡୁଥିଲୁ, ଫଟୋ ଟିକେ ଟିକେ ଉଠଉଥିଲୁ। ତ ମୁଇଁ ଫଟୋ ମାନେ ନାଇଁ ଦେଇ, ତାର୍ ଆଗରୁ ଖାଲି ଦେଇ ଦେଇଛେଁ। ପୁରା ବଢ଼ିଆ ଦିଶୁଛ ଦୁଇ ଜଣ ଯାକ। ବଢ଼ିଆ ଦିଶୁଛ। ସସ୍ମିତା ନି ଆଇଲା ନ? ତ ଏଟା ଆଜ୍ଞା ଇହାଦେ ଏକା ଲାଷ୍ଟକେ ଏଟା ଆସୁଛନ୍, ଫଟୋ ଟିକେ ହେମା ଆସ ବଏଲି ବେଲକେ। ଆଉ ତାହାକୁ ଫଟୋ ପାଇଲେ ବହୁତ ବହୁତ କଧରା ଲାଗ୍ସି, କେତନି କେତେ ପୁରା। ତ ଏଠାନେ ଏଟା ଆମର୍ ଯେନ୍ଟା ଭିଡ଼ିଓ ଟିକେ ସର୍ଟ ହିସାବେ ଥିଲା, ତ ହେଥିଲାଗି ଟିକେ ଟେଢ଼ା ହେଇଯାଇଛେ। ଆଉ ଚାଲୁନ୍, ଇଆଡ଼େ ଦେଖୁନ୍, ଇଟା ନାନୀମାନେ ଆଉ ଆମେ ଇନେ ଚାଲଲା ଆମର୍ ଟିକେ ଫଟୋ ଫିର୍ ଘେ। ସମସ୍ତେ ମିଶିକିରି ମେମୋରି ମାନେ ରହିଯାଏସି ଇଟା ସବୁ। ଲାଷ୍ଟ ଏଇଟା ଉଠି ତ ଭାଇ ଭିତରେ। ଟିଭିରେ ଦେଖ, ଗୋଟେ ଉଠେଇ ଦେଇଥା। ପରୀ ରିୟା। ସେ ଶୁଣ ତ, ଏ ଅଂଶୁ, ପରୀ, ରିୟା ସେମାନଙ୍କୁ ଗୋଟେ ଉଠେଇ ଦଉଁ। ଆଉ ଇଟା ଦେଖୁନ୍, ଆମେ ପାଞ୍ଚ ପ୍ୟାରେଣ୍ଟ ଅଛନ୍। ମଝିଆ ନାନୀ ନେ ଆସିନ, ଛୁଟକୁ, ଆଉ ଏଟା ବି ଦିଅରର ଝିଅ, ସାନ୍ ଝିଅ, କେନ୍ତା କ୍ୟୁଟ୍ଟେ ହେଇଛେ ପୁରା। ଏ ବେଟା। ଏ ଛୁଟକୁ। ତ ଇନେ ଇଟା ମାଇଁ, ବଡ଼ମା, ମାଉସୀ, ମାଇଁ ମାନେ ସମସ୍ତେ ବସିଛନ୍, ଫେର୍ ଟିକେ ଚାଲିଛେ ଗପସପ। ତ ଏଟା ଭେଟୁନ୍ ମୋର୍ ଦେରାଣୀକେ ଟିକି, ଆଉ ସେ ନାଇଁ ଜାନିଥାଇ ତାହେଲେ ଯେ ମୁଇଁ ଫେର୍ କଣ୍ଟିନ୍ୟୁ କଲିନ ବ୍ଲଗ୍ ବୋଲିକିରି। ତ ଏଟା ପଚରୁଛେ ଯେ ହଁ, 2-3 ମାସ୍ ହେଇଗଲାନ, ଫେର୍ ମୁଇଁ ଦଉଛେ ବ୍ଲଗ୍ ବୋଇଲି, ବୋଇଲେ ମୁଇଁ ସେ ଦେଖ୍ମି ବୋଲୁଥାଏ। ଆଉ ଇନେ ଚାଲିଛେ ଇଟା, ସମସ୍ତେ ପାର୍ଟି ଏନ୍ଜୟ କରିଛନ୍। ତ ଚାଲୁନ୍, ଆଗକେ ଆଉ କାଣା କାଣା ଅଛେ, ଆଗକେ ମୁଇଁ ଦଉଛେଁ। ଆପଣମାନେ କଣ୍ଟିନ୍ୟୁ କରୁନ୍, ସ୍କିପ୍ ନାଇଁ କରୁନ୍ ଭିଡ଼ିଓ। ଆଉ ପୁଚକିକେ ଦେଖୁନ୍, ତାର୍ ମା'ଟା ଏଇଟା ପାଇ ହେଇଥିଲା। ହାଇ କରେ, ହାଇ। ବାଇ କରେ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍ ଏଣ୍ଟ୍ରି ଟାଇମ୍, ନୂଆ ବୋହୂ ଆଉ ମୋର୍ ଦିଅର ବାବୁଟା। ତ ଦୁଇ ଜଣକର୍ ଇଟା ଏଣ୍ଟ୍ରି ବେଲର୍ ଭିଡ଼ିଓ ଇଟା। ଆଉ ପୁରା କ୍ୟୁଟ୍ ଲାଗୁଥିଲେ ଦୁଇ ଜଣ ଯାକ ଏକା। ଆଉ ଏଇ ଭିଡ଼ିଓ ଇଟା ବଡ଼ମା କରିଦେଇଥିଲେ। ମୁଇଁ ତ ଆପଣମାନେ ଦେଖିବେ ଏକା ସିଆଡ଼ୁ ଇଟା ନାନୀ, ମୁଇଁ, ସୁମି, କିରଣ କରି, ତାରପରେ ଯେ ଯେ ବି ଥିଲୁ ସମସ୍ତେ ଆମେ ସିଆଡ଼ୁ ଇଟା ଦେଖୁଥିଲୁ। ଆଉ ଏଇ ଭିଡ଼ିଓ ଇଟା ବଡ଼ମା ବନେଇ ଦେଇଛନ୍, ମାଉସୀ ବି ସିଆଡ଼େ ଅଛନ୍। ସମସ୍ତେ ପୁରା ସୋନିଆ, ଯେ ଯେ ବି ଥିଲୁ ଆମେ ସମସ୍ତେ, ଆମର୍ ଗ୍ୟାଙ୍ଗ, ଲେଡ଼ିଜ୍ ଗ୍ୟାଙ୍ଗ ଏକା ଆମେ ସିଆଡ଼େ ଇଟା ଅଛୁ। ଆଉ ଭିଡ଼ିଓ ଇଟା ବଡ଼ମା କରିଦେଇଛନ୍। ତ thank you ବଡ଼ମା। ଦେଖୁନ୍, ବହୁତ ଭଲ୍ ଲାଗୁଥିଲା। ଥଣ୍ଡା ଟିକେ ଟିକେ ବଢ଼ି ବଢ଼ି ଚାଲିଥିଲା। ବାକି ଭଲ୍ ଲାଗ୍ସି ଏନ୍ତା ଟାଇମ୍ ମାନେ, ଥଣ୍ଡା ବି ଜନା ନାଇଁ ଯାଏ, ବହୁତ ବଢ଼ିଆ ଲାଗ୍ସି ପୁରା। ଆଉ ଏନେ ଇଟା ମାଉସୀ, ଦୁଇ ମାଉସୀ ଅଛନ୍, କାଶୀବାଇ ଅଛନ୍, ତ ସମସ୍ତେ ଇଟା ଚାଲିଛେ ସମସ୍ତଙ୍କର କଥାବାର୍ତ୍ତା ଟିକେ ଟିକେ। ଆଉ ଆମେ ଇଟା ତାକର୍ ଏଣ୍ଟ୍ରିକେ ଅଟକିଥିଲୁ, ଆଉ ସିଆଡ଼େ ଦେଖୁଛୁଁ। ଆଉ ଛୁଆମାନେ ତାକର୍ ତାକର୍ ବଡ଼୍ ବଡ଼୍ ହେଇଗଲେନ, ସାନ୍ ସାନ୍ଟା ମାନେ ବି। ଯେତେବେଲେ ରିଉ ଆର୍ ଅରମାନ ସାନ୍ ସାନ୍ ଥିଲେ, କାହିଁ ଗଲେ କାଣା ବାଗିର୍ ଲାଗେ, ବାକି ଇହାଦେ ସେମାନେ ବି ତାକର୍ ତାକର୍ ପୁରା ଏନ୍ଜୟ କରୁଛନ୍। ଆଉ ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ପୁରା ଏଣ୍ଟ୍ରି ତାକର୍, ବହୁତ ପୁରା ମସ୍ତ ଲାଗୁଥିଲା। ଆଉ ଦେଖୁନ୍, ଇଆଡ଼େ ଚାଲିଥିଲା ସବୁ ଖାନା ପିନା ବି, ଆଉ ଇଆଡ଼େ ଏଇଟା ସେମାନେ ପହଞ୍ଚି ଯାଇଥିଲେ ନ ଷ୍ଟେଜ୍‌କେ। ଆଉ ବେଶୀ ପାଖ୍‌କେ ମୁଇଁ ତ ନାଇଁ କରି, ଭିଡ଼ିଓ ଏଇଟା ବଡ଼ମା କରିଦେଇଛନ୍। ଆଉ ପୁରା ପାଖକୁ ଟିକେ ଯାଇକିରି କରବାର୍ ଲାଗି ଟିକେ ଫ୍ରି ନାଇଁ ଲାଗେ, ସତ୍ କହେବାର୍ ଲାଗି ଗଲେ ଟିକେ। ତ ଏଇଟା ଷ୍ଟେଜ୍‌ରେ ଯେନ୍ ଅଛେ, ଏଇଟା ମାଉସୀ ଶାଶୁଙ୍କର ବଡ଼ ବୋହୂ, ଆମେ ତାର୍ ପାଖକୁ ଫଟୋ ନେଇ ନାଇଁ ପାରିନୁ। ତ ଏନେ ଏଇଟା ୱାନ୍ ବାଇ ୱାନ୍ ଯିମା ବୋଲିକିରି ଭାବୁଥିଲୁ, ବାକି ଭିଡ଼ ବହୁତ ହେଇଗଲେ। ତ ଏଇଟା ସୁମି ଘରେ ଆଉ କିରଣ ଘରେ, ବେଲେ ସୁମି, ରଞ୍ଜୀବ, କିରଣ ଆଉ ବଣ୍ଟୁ ଭାଇ କରି ଯାଇଛନ୍ ଏଇଟା। ତ ଏଇଟା ବି ବେଲେ ଭିଡ଼ିଓ କରୁଥିଲି ଯେନ୍ ସେମାନେ ସାଇଡ଼୍‌ରେ ଥିଲେ, ବେଲେ ଯେତ୍କି ହେବା ଦୁରିଆରେ ମୁଇଁ ଏଇଟା କରିଥିଲି। ଏନେ ଏଇଟା ଚାଲିଛେ ସମସ୍ତଙ୍କର ଫଟୋ। ଆଉ ଫଟୋ ଆମେ ଏତ୍କି ଉଠେଇଛୁ ହେଦିନ ଯେ ନାଇଁ କହୁନ, ସମସ୍ତେ ପୁରା ସମସ୍ତେ ମିଶିକିରି ଏକା। ତ ଆମେ ଏଇଟା ପହେଲା ଟିକେ ଖାଇ ଖୁଆ ଦଉଥାଉଁ, ଷ୍ଟେଜ୍ ଖାଲି ହେଲେ ତାରପରେ ଯିମା ବୋଲିକିରି ଆମେ ଇଆଡ଼େ ଏଇଟା ଖାନା ପିନା କରି ଆସ୍ଲୁ। ଆଉ ନାନା ପିଉସା ବି ଏଇଟା ଖାନା ପିନା ସାରିଲେନ। ସିଆଡ଼ୁ ଫକ୍ସ ଆସୁଛେ, ଫଟୋ ଟିକେ ଉଠାମି ବୋଲୁଥିଲି ବେଲକି ସବୁଆଡ଼େ ତ ଲାଇଟ୍, ଯେନ୍ ଆଡ଼େ ବି ଯିବି ଏନ୍ତା ଏକା ହଉଛେ। ତ ଏନେ ଖାନା ପିନା ସରଲା, ତ ବାହାରବାର୍ ଲାଗି ଏଇଟା କଥାବାର୍ତ୍ତା ହଉଛୁ। ଗୋଟେ ପରେ ଗୋଟେ ଆଗ୍ ପଛେ ଟିକେ ବାହାରମା ବୋଲିକିରି କଥାବାର୍ତ୍ତା ଚାଲିଛେ। ତ ଫ୍ରେଣ୍ଡସ୍, ଆଉ ଏଇଟା ଆମେ ଫଟୋ ଉଠେବାର୍ ଲାଗି ପଲେଇ ଆସ୍ଲୁନ ଷ୍ଟେଜ୍‌କେ। ତ ଆମର୍ ଦିଅର ବାବୁର୍ ମ୍ୟାରେଜ୍‌ର ପାର୍ଟିର ଭିଡ଼ିଓ ଏତ୍କି ଏକା ଥିଲା। ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟରେ ଲେଖ୍ବେ ନିହାତି। ଯଦି ଭଲ୍ ଲାଗଲା, ଲାଇକ୍‌ଟେ କରୁନ୍, କମେଣ୍ଟ କରୁନ୍, ଆର୍ ଯେନ୍‌ମାନେ ନୂଆ ଯୁଡ଼ି ଅଛନ୍ ମୋର୍ ଚ୍ୟାନେଲ୍‌ରେ, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ। ତ ଏଇନେ ଦେଖୁନ୍, ସମସ୍ତେ ଏଇଟା ବଡ଼ବାପା, ବଡ଼ମା ସମସ୍ତେ ପୁରା ଅଛନ୍ ଷ୍ଟେଜ୍‌ରେ, ମାଉସୀ, ଏଇନେ ମଉସା, ଆଉ ଏଇଟା ଭେଟୁନ୍ ଆମର୍ ଦିଅର ବାବୁକେ। ତ ପୁରା ସମସ୍ତେ ଅଛୁଁ, ଫୁଲ୍ ଏନ୍ଜୟ ପୁରା। ଆଉ ଆପଣମାନେ ଏନ୍ଜୟ କଲେ କି ନି ପାର୍ଟି, ମତେ କମେଣ୍ଟରେ କହେବେ। ଆଉ ସମସ୍ତଙ୍କୁ ବି ପଚରୁଛେଁ, ଯେନ୍‌ମାନେ ଆମର୍ ଅଛନ୍ ମାନେ ଗ୍ରୁପ୍‌ରେ, ସମସ୍ତଙ୍କୁ ଏନ୍ଜୟ କଲେ କି ନି ସଭେ, ସେଟା ବି କହେବେ। ତ ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍‌ରେ। ରହିଲି ଫ୍ରେଣ୍ଡସ୍, ବାଏ।